ତ ହେ ଗାଇସ୍, କେନ୍ତା ଅଛ? I Hope guys ଭଲ୍ ଥିବ, ମୁଇଁ ବି ଭଲ୍ ଅଛେ। ଆଉ ଇ ପଡକାଷ୍ଟ ଆମକେ ଆଜି ଦେଖବା କି ଇ ପଡକାଷ୍ଟ ଯେନ୍ ଇ ନୂଆ ଓଡ଼ିଶା ବୋଲିକରି ଯେନ୍ ଆମର୍ ନବୀନ ସରକାର ଚଲେଇଛନ୍, ହେନର୍ ଉପରେ ମୁଇଁ କିଛି ଭିଡିଓ ଅଛେ, ମୁଇଁ ଦେଖାବାକେ ଚାହେଁବି କି ଯେନ୍ ପଡକାଷ୍ଟ ନେ ସ୍କୁଲ୍ ନୁ କଲେଜ୍ ନୁ ଯାଉଛନ୍, ଯେନ୍କି କିଛି ଲୋକକେ କାଣା ହଉଛେ, ସବ୍ ଇ ବ୍ଲଗ୍ ନେ ତମେ ଦେଖବ, ଆଗକେ ଲାଗି ଯାଇଥିବ। ଆଉ କହେବ ଯେ ଇ ଜାଗା ନେ ତମେ ଥିଥିଲେ କେନ୍ତା କରବ, ହେଟା କହେବ ହେଲା କମେଣ୍ଟ ନେ। ଆଉ ଇ ଭିଡିଓକେ ଖୁବ୍ ନୁ ଖୁବ୍ ସେୟାର କର। ଆଉ ଯେନ୍ କଲେଜ୍ ପଢୁଛେ ସେମାନର୍ ଲାଗି ଭିଡିଓ ଏକା, ପୁରା କଲେଜ୍ ମାନର୍ ଲାଗି। ଏତ୍କି ହିନସ୍ତିଆ ଆମର୍ କଳାହାଣ୍ଡି ନେ ଦେଖବାକେ ମିଲୁଛେ। ତ ଚାଲ, ପ୍ରୋଗ୍ରାମ ଗଲେ କାଁ ଯେ, ଆଉ ନୂଆ ଓଡ଼ିଶା ନେ ଭିଡ଼ଲେ କାଁ ଯେ, ଆଉ ଖାଇବାକେ କାଁ ଯେ ନାଇଁ ମିଲଲା, ଇ ବ୍ଲଗ୍ ନେ ଦେଖବ। ତ ଚାଲ, ଆଗକେ ମୁଇଁ ଦେଖଉଛେ। ପାଣ୍ଡିଆନ ମୁର୍ଦାବାଦ, ପାଣ୍ଡିଆନ ମୁର୍ଦାବାଦ। ଭାଇ, ଭାଇ, ଦେଖୁନ୍, କାଣା ହେଲା? ଏତେ ହରବରରେ କାଣା ହେଲା ଯେ ଭାଇ? କାଣା ହେଲା? ଏନ୍ତା ହିନସ୍ତିଆ ହେବାର ବଦଲା ନିକେ ନି ବେକାରିଆ ନୂଆ ନବୀନ ବାବୁ ମୁର୍ଦାବାଦ, ମୁର୍ଦାବାଦ, ମୁର୍ଦାବାଦ। ପାଣ୍ଡିଆନ ମୁର୍ଦାବାଦ, ପାଣ୍ଡିଆନ ମୁର୍ଦାବାଦ, ପାଣ୍ଡିଆନ ମୁର୍ଦାବାଦ। ଇଟା ନୂଆ ଓଡ଼ିଶା କରବାକେ ହେଲେ ନୂଆ ସରକାର କରବାକେ ପଡ଼ବା। ଏ ନବୀନ ସରକାରକୁ ହଟାଲେ ଯାଇକରି ପଡ଼ବା। ଦେଖୁନ୍, ସେ ସାର୍ଟକେ କେନ୍ତା ହିସାବରେ ଫଡ଼ା ଚାଲିଛେ ଏ ଜାଗା, ଦେଖୁନ୍, ଦେଖୁନ୍। ଏ ଦେଖୁନ୍। ଯଦି ଖାଇବାକେ ନାଇଁ ପାରବେ, ତ ଷ୍ଟୁଡେଣ୍ଟ ମାନେ କ୍ୟାଣ୍ଟିନରୁ ମିଲ୍ସ ଅଫ୍ କଲେ, ନିକେ ଖାଇବାର୍ ଲାଗି ଯାଇଥିଲେ, ହେଲା। ଯେ ପ୍ରୋଗ୍ରାମରେ ଖାଇବାକେ ନାଇଁ ପାରବା, କାଣା କରିବେ ପିଲା? ବିକାଶ ତ ଦୂରର କଥା ସାର୍, ଫାଷ୍ଟ ଆମର୍ ଯେନ୍ ଗଭର୍ନମେଣ୍ଟ ଅଛେ, ଖାବାର୍ ଲାଗି ପହେଲା ଦେଇ ନାଇଁ ପାରବାର୍, ବିକାଶ କେନୁ ଆସବା ପହେଲା କହୁନ୍? ଦେଖୁନ୍ ପାଣ୍ଡିଆନ ଆଜ୍ଞା, ଆପଣକେ ଆମେ ରିଏଲିଟି ଦେଖଉଛୁଁ। ଇଟା ହଉଛେ ଭବାନୀପାଟଣାର ମା ମାଣିକେଶ୍ୱରୀ ୟୁନିଭର୍ସିଟିର ଦୃଶ୍ୟ, ଯେନ୍ ଜାଗାରେ ଏନ୍କେ ଆସିଥିଲେ, ଖାଇବାର୍ ଲାଗି ସୁବିଧା କରାହେଇଥିଲା। ଏ ଦେଖୁନ୍, ଭାଗ ବଣ୍ଟା କରାଯାଉଛେ। ମାନେ ଏତ୍କି ଅବସ୍ଥାରେ ବିକାଶ ବି କରି ହେବା, ହେଲା। ତ ଖାଲି କଲେଜରେ କାଏଁ ଯେ କରା ହଉଛେ, ହେଲା? ବାକି ୟୁନିଭର୍ସିଟି ଯେନେ ପିଲାମାନେ 18 ବର୍ଷ ଉପରକେ ପଢୁଛନ୍, ଭୋଟ ଦେଇ ପାରବେ, ସେନେ ଖାଲି କରା ହଉଛେ। ଯେହେତୁ ଭୋଟ ବ୍ୟାଙ୍କ ସେମାନେ ସଂଗ୍ରହ କରବାର ଅଛେ। ଇ ଜାଗାରେ ଦେଖୁନ୍, ଆପଣମାନକେ ଆମେ ରିଏଲିଟି ଦେଖଉଛୁଁ। ହାଁ? ଖାଇବା ସରିଗଲାନ, ସେ ଯାଉନ୍। ହଁ ସାର୍, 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 ଯାଉନ୍। ଦେଖି ପାରୁଥିବେ କି ଇ ଜାଗାର ଦୃଶ୍ୟ ଆମେ ଆପଣମାନକେ ଦେଖଉଛୁଁ। ଓ, ଆଚ୍ଛା, ଆଚ୍ଛା, ଭାଇ କହୁଛନ୍ କି ଖାଇବାର ସରିଗଲା। ଝଗଡ଼ା ହଉଛନ୍ ଜନ୍ ସିଆଡ଼େ। ଭୁକେ ଯାଉଛୁ, ଖାଇବା ଲାଗି କିଛି ନାଇଁ, ଭୁକେ ଯାଉଛୁ ପୁରା। ଖାଇବା ଲାଗି କିଛି ନାଇଁ, ଭାତ ଫାତ ସବୁ ସରିଗଲା, ସିଆଡ଼େ ଝଗଡ଼ା ବି ହଉଛେ ଖାଇବା ଲାଗି। ଆସିଥିଲ ଏନକେ? ଏଟା ନୂଆ ପ୍ରୋଗ୍ରାମ ଥିଲା, ହେମରାମପୁର କଲେଜରୁ ଆସିଥିଲୁ। କିଏ ଆସିଥିଲେ ଏନକେ? ଭିକେ ପାଣ୍ଡିଆନ ଆସିଥିଲେ। ସେ ହେଲେ ଆମେ ସବୁ ପ୍ରୋଗ୍ରାମ ଦେଖିଲୁ, କିନ୍ତୁ ଖାଇବା ଲାଗି ଆସିଲୁ, 2 ଘଣ୍ଟା ହେଲା ଛିଡ଼ା ହେଲୁ, ଖାଇବା ଲାଗି କିଛି ବି ନାଇଁ ଦେବାର, ପୁରା ଭାତ ବି ସରି ଯାଉଛେ। ଏବେ ଝଗଡ଼ା ହଉଛନ୍, ପିଲାମାନେ ବି ଝଗଡ଼ା ହଉଛନ୍ ସମସ୍ତେ ଖାଇବା ଲାଗି। ସେଟା ତ ଖାଇବାର ପାର୍ଟ ଅଲଗା ହେ, କିନ୍ତୁ ଭିକେ ପାଣ୍ଡିଆନ ଆଜ୍ଞା ଇ ପ୍ରୋଗ୍ରାମ ମାନେ କରୁଛନ୍, ବିକାଶ ଲାଗି କରୁଛନ୍, ଛାତ୍ରଛାତ୍ରୀ ମାନଙ୍କର ବିକାଶ କାଣା ହେବା ଇ ପ୍ରୋଗ୍ରାମ? ବିକାଶ କାଣା ହେବା ନାଇଁ ହେବା କିଛି ଆମେ ନାଇଁ ଜାନୁ ସାର୍, କିନ୍ତୁ ହେଲେ ଆମେ ବହୁତ ହଇରାଣ ହେଲୁ ନାଇଁ ପ୍ରୋଗ୍ରାମ ଲାଗି, ବହୁତ ହଇରାଣ ହେଲୁ। ଦେଖିପାରୁଥିବେ ଛାତ୍ର ମାନଙ୍କର ଇନ କାଣା ରହିଛେ, କାଣା ବିକାଶ କାଣା ହେବା ଭାଇ? ବିକାଶ ତ ଦୂରର କଥା ସାର୍, ଫାଷ୍ଟ ଆମର୍ ଯେନ୍ ଗଭର୍ନମେଣ୍ଟ ଅଛେ, ଖାବାର୍ ଲାଗି ପହେଲା ଦେଇ ନାଇଁ ପାରବାର୍, ବିକାଶ କେନୁ ଆସବା ପହେଲା କହୁନ୍? ବିକାଶ ଗଲା ବାହାରରେ, ଇ ଜାଗାରେ ଖାଇବା ଲାଗି ଗଭର୍ନମେଣ୍ଟ ନାଇଁ ଦେବାର୍। ଦେଖି ପାରୁଥିବେ ଭାଇ ପୁରା କଥା କହୁଛନ୍। ଆରେ, ଆରେ, ଭାଇ, ଭାଇ, ଦେଖୁନ୍, କାଣା ହେଲା? ଏତେ ହରବରରେ କାଣା ହେଲା ଯେ ଭାଇ? କାଣା ହେଲା? ଏନ୍ତା ହିନସ୍ତିଆ ହେବାର ବଦଲା ନିକେ ନି ବେକାରିଆ ନୂଆ ନବୀନ ବାବୁ ମୁର୍ଦାବାଦ, ମୁର୍ଦାବାଦ, ମୁର୍ଦାବାଦ। ଜାନଲା କି ନାଇଁ? ନାଇଁ, ଠିକ୍ ଅଛେ। ତମେ କହୁଛେ, ମୁଇଁ କହୁଛେ, ହେଲା, ITI, ଆମ ଭବାନୀପାଟଣା ଗଭର୍ନମେଣ୍ଟ ITIରୁ ମୁଇଁ କହୁଛେ, ମୋର୍ ଟ୍ରେନ୍ ଫିଟର ଟ୍ରେନ୍ କି ନାଇଁ? ଯାହା କହୁଛେ ଠିକ୍। ଗାଲି ନାଇଁ ଦେଇକରି ଯାହା କହବ ଲୋକ୍ ଶୁନବେ। ଗାଲି ନାଇଁ ଦେଇକରି ଯାହା କହବ ଲୋକ୍ ଶୁନବେ। କାଏଁ କି ତମର ମା ଭଉଣୀ ବି ଭିଡିଓ ଦେଖୁଥିବେ। ତମର ମା ଭଉଣୀ ଯଦି ଗାଲି ଶୁନବେ କେନ୍ତା ଲାଗବା ତମକେ? କିଛି ନାଇଁ ଲାଗେ, କିଛି ନାଇଁ ଲାଗେ, ହେଲା। ହଁ, ଇହାଦେ କିଛି ନାଇଁ। ମାନେ ଯାହା ପ୍ରୋଗ୍ରାମଟେ କଲେ, ମାନେ କଲେ, ସଫିସିଏଣ୍ଟ ନାଇଁ କଲେ, କାଣା ଯେ କଲେ, ତ ଭଲ୍ ନାଇଁ ହେଲା, ଏଇଟା ଗୋଟେ ଭଲ୍ ନାଇଁ ହେଲା। ଠିକ୍ ଅଛି। କି ଇହାଦେ ଛାତ୍ର ମାନଙ୍କର ଅଭିଯୋଗ ରହେଲାନ ଇ ଜାଗାରେ, ଯେନ୍ ସାର୍ଟଟା ପିନ୍ଧିକରି ଇହାଦେ ଟହଲ ଟହଲ ହଉଥିଲେ, ସେ ସାର୍ଟଟାକେ ଇହାଦେ କେତେ ହରବରରେ ଖୁଲିକରି ପକେଇ ଦେଇଛନ୍। ଆପଣମାନକେ ଇହାଦେ ଦେଖେଇ ଦଉଛୁ ଆମେ କେନ୍ ଜାଗାରେ ଝଗଡ଼ା ଲାଗୁଛନ୍ ବୋଲିକରି କୁହାଯାଉଛେ। ଦେଖୁନ୍, ଖାଇବାର୍ ଲାଗି ବି ସୁବିଧା କରାଯାଇଛେ, ଖାଇବାର ସୁବିଧାଟା କରାଯାଇଛେ, କିନ୍ତୁ ଇହାଦେ ବହୁତ ସାରା ଛାତ୍ରଛାତ୍ରୀ ମାନେ ଅଛନ୍, ଆପଣମାନକେ ଦେଖଉଛୁ, ରିଏଲିଟି ଦେଖଉଛୁ ଆଜ୍ଞା, ପାଣ୍ଡିଆନ ଆଜ୍ଞା, ଆପଣକେ ଆମେ ରିଏଲିଟି ଦେଖଉଛୁ ଇ ଜାଗାରେ। ଆପଣମାନେ ଦେଖୁନ୍ ଇ ଜାଗାରେ କେନ୍ତା ଅବସ୍ଥାରେ ଛାତ୍ରଛାତ୍ରୀ ମାନେ ରହୁଛନ୍ ଇ ଜାଗାରେ। ଦେଖୁନ୍, ଇଟା ଆମେ ଆପଣମାନକେ ଦେଖଉଛୁଁ କଳାହାଣ୍ଡି ଜିଲ୍ଲାର ଭବାନୀପାଟଣାରେ ଥିବାର ମା ମାଣିକେଶ୍ୱରୀ ୟୁନିଭର୍ସିଟିର ଦୃଶ୍ୟ। ଇ ଜାଗାକେ ଭିକେ ପାଣ୍ଡିଆନ ଆଜ୍ଞା ଆସିଥିଲେ, ଆଉ ଭିକେ ପାଣ୍ଡିଆନ ଆଜ୍ଞା, ଆସବାରନୁ ଯେନ୍ ଭିଡ଼ଟା ରହିଥିଲା, ଇନ ଖାଇବାର ବନ୍ଦୋବସ୍ତ କରାଯାଇଥିଲା। ହେଲେ କାଁ କର୍ମା, ଇ ଜାଗାରେ ଦୁର୍ଭାଗ୍ୟର କଥା, ଇନ ଖାଇବାରଟା ସରିଗଲା ବୋଲିକରି ଇହାଦେ ଅଭିଯୋଗ କରୁଛନ୍। ଆଉ ଇ ଜାଗାରେ ଠେଲା ପେଲା ହଉଥିଲେ, ଆପଣମାନେ ଦେଖିଥିବେ, ଆମେ ଆପଣମାନକେ ଦେଖାଲୁ ଇ ଜାଗାରେ କି ଛାତ୍ର କେନ୍ତା ହିସାବରେ। ଦେଖୁନ୍, ଦେଖୁନ୍, ଆସନ୍, ଆସୁନ୍, ଆସୁନ୍, ଇଆଡ଼େ, ଇଆଡ଼େ ଦେଖି ଆସୁନ୍। ଫିକା ଉଡ଼ା, ଫିକା ଉଡ଼ା, ଦେଖୁନ୍, ଦେଖୁନ୍। ଫିକା ଉଡ଼ା ଚାଲିଛେ ଇ ଜାଗାରେ, ଇ ଜାଗାରେ ଫିକା ଉଡ଼ା ଚାଲିଛେ। ଦେଖୁନ୍ ପାଣ୍ଡିଆନ ଆଜ୍ଞା, ଆପଣକେ ଆମେ ରିଏଲିଟି ଦେଖଉଛୁଁ। ଇଟା ହଉଛେ ଭବାନୀପାଟଣାର ମା ମାଣିକେଶ୍ୱରୀ ୟୁନିଭର୍ସିଟିର ଦୃଶ୍ୟ, ଯେନ୍ ଜାଗାରେ ଇନକେ ଆସିଥିଲେ, ଖାଇବାର ଲାଗି ସୁବିଧା କରାହେଇଥିଲା। ଏ ଦେଖୁନ୍, ଭାଗ ବଣ୍ଟା କରାଯାଉଛେ। ମାନେ ଏତ୍କି ଅବସ୍ଥାରେ ବିକାଶ, ଆପଣମାନେ ଦେଖୁନ୍ ବିକାଶର ଚିତ୍ର। ଦେଖିପାରୁଥିବେ ଏଇ ଜାଗାରେ ଆପଣମାନକେ ଆମେ ଦେଖଉଛୁ ଏଇ ଜାଗାର ଦୃଶ୍ୟ, କେନ୍ତା ଅବସ୍ଥା ରହିଛେ। କାଣା ହେଲା ଭାଇ? କିଛି ନାଇଁ କହନା। ଆମେ ଆସିଥିନୁ, ଲାଇନ୍ ଲାଗଲୁ, କେତେବେଲେ ଇ କଲୁ, ତେନେ ବି ଭାତ କିଛି ନି ମିଲଲା। ଦେଖିଥିଲ ପରିସ୍ଥିତି ଟିକେ, ଆର୍ କିଛି ନାଇଁ କହନା। ଏ ଦେଖୁନ୍, ଇଆଡ଼େ ଆସୁନ୍, କେନ୍ତା କରି ଭଙ୍ଗା ଯାଉଛେ, ଆପଣମାନେ ଦେଖୁନ୍। ଏ ଦେଖୁନ୍, ଦେଖୁନ୍, ଦେଖୁନ୍। ଏ ଦେଖୁନ୍, ଇଟା ହଉଛେ ଚିତ୍ର, ବିକାଶର ଚିତ୍ର। ଆପଣମାନେ ଦେଖୁନ୍, ଦେଖୁନ୍, ଇଟା ହଉଛେ ବିକାଶର ଚିତ୍ର। ଏ ଦେଖୁନ୍, ପାଣ୍ଡିଆନ ଆଜ୍ଞା, ଆପଣ ଟିକେ ନିଜେ ଦେଖୁନ୍ ଇ ଦୃଶ୍ୟ। ଆପଣ ଯେନ୍ ଉନ୍ନତି ଲାଗି କାମ କରୁଛନ୍, ସେଇ ଉନ୍ନତିଟା କେନ୍ତା ଅବନତି ଆଡ଼େ ଯାଉଛେ, ଆପଣମାନେ ଦେଖୁନ୍। ଇହାଦେ ଇ ଭାଇମାନେ ଆସିଛନ୍, ଆ ଦେଖୁନ୍। 3 ଘଣ୍ଟା ହେଲାନ ଇନେ ଜୁଗିଛୁଁ, ବୁଝଲ କେଁ, ଖାଇବାକେ ନି ମିଲବାର୍। ସବୁ ସରେଇ ଦେଲେ, ଇଟା ସବୁ ରାଜନୀତି ହେ, ବୁଝଲ କେଁ। ଆମେ ଆଇଛୁଁ ସକାଲୁ ଭୁକେ ଆଇଛୁଁ, ବୁଝଲ କେଁ। 3 ଘଣ୍ଟା ହେଲାନ ଇନେ ଖାଲି ଲାଇନ୍‌ରେ ଲାଗିଥିନୁ, ଲାଇନ୍‌ରୁ କିଛି ଖାଇବାକେ ନି ଦଉଥାଇ, ବୁଝଲ। ତଥାପି ଏବେ ତଲେ ମାନେ ଇଟା ସରିଗଲା, ଇଟା ରାବିଡ୍ ବାଗର ଖାଉଛୁଁ। ଆର୍ କାଁ? ଏଇଟା ରାଜନୀତି ଚାଲିଛେ ଆଜ୍ଞା, କିଛି ନାଇଁ ସେଇଟା। ରାଜନୀତି ଗୁଟେ ମାଧ୍ୟମ ହେ। ଏଇଟା ଭାତ ଦେବାକେ ଡାକଲେ। ଭାତ, ଇଟା ଦେଖ କେନ୍ତା ଖାଉଛନ୍ ଭୁକେ। କେତେ କେତେ ଶହ ଶହ ଲୋକ୍, ହଜାର ହଜାର ଲୋକ୍ ଭୁକେ ନେ ଇଟା ମରୁଛନ୍। ସାର୍, ଇଆଡ଼େ ଦେଖୁନ୍ ସାର୍, ଜେଣ୍ଡର ଇକ୍ୱାଲିଟି ବୋଲସନ୍ ସାର୍, ଟୁକେଲ୍ ମାନେ ସାର୍ ଖାଇକିନା ବସିକିନା ଦେଖିଗଲେ ନା, ନାଚୁଛନ୍, ଆମେ ମାନେ କିଛି କରି ନାଇଁ ପାରବା। କାଣା ଏଟା ଜେଣ୍ଡର ଇକ୍ୱାଲିଟି? ସାର୍, ଆଇଛନ୍ ସାର୍, ଜେଣ୍ଡର ଇକ୍ୱାଲିଟି ଦେବାର ସମାନ କରବାଟା ନା, ଇଟା ଟୁକେଲ୍ ମାନେ ଖାଇକିନା ନାଚି ଗଲେ ନା, ଆମେ ଭାବରେ ପିଲାମାନଙ୍କର ପକ୍ଷେ ଏନ୍ତା ଆଜ୍ଞା ନାଇଁ କରବାର କଥା, ଏନ୍ତା ଅନ୍ୟାୟ ନାଇଁ କରବାର କଥା। କାଣା ଖାଇମୁ ଆଜ୍ଞା ଏଇଟା? ଦେଖିକିନା ତ କାଣା କରବାର କଥା ନା ଆଜ୍ଞା। ଭାତ ଦୁଟେ ନାଇଁ, କିଛି ନାଇଁ, ଏଇଟା ପିଲାମାନେ ଦେଖ, ନିଜେ ଦେଖ ନା ଆଜ୍ଞା, ଏଇଟା ଦେଖାଅ ନା ଆଜ୍ଞା, ଦେଖାଅ। ଏଇଟା କେନ୍ତା ଖାଉଛନ୍, ଭୁକେ ନା, ଏଇଟା ପିଲାମାନେ କେନ୍ତା ଖାଉଛନ୍ ଦେଖ। ତ ହଜାର ହଜାର ପିଲାକେ ଏଇଟା ଡାକି ଡାକି ଆମେ ଆପଣମାନକେ ଦେଖଉଛୁ ଭବାନୀପାଟଣାର ମା ମାଣିକେଶ୍ୱରୀ ୟୁନିଭର୍ସିଟିର ଦୃଶ୍ୟ। ଇ ଜାଗାକେ ଭିକେ ପାଣ୍ଡିଆନ ଆଜ୍ଞା ଆସିଥିଲେ, ଆଉ ଇ ଜାଗାରେ ଖାନାର ବ୍ୟବସ୍ଥା ବି କରାଯାଇଥିଲା। ହେଲା, ବଡ଼ ଭାଗ ଲୋକ୍ ନାଇଁ ଖେଇଥେ ତାଲ୍। ଭାତ ସରି ଯାଇଛେ। 3 ଘଣ୍ଟା, 4 ଘଣ୍ଟା ପରେ ଜଗଲୁ। ଭାତ ନାଇଁ ଦେଲେ। ପିଲାମାନେ ଅତ୍ୟାଚାର ଭୋକା ହେଲା କେ ଏବେ ଦେଖ, ମାଡ଼ି ବସଲେ। ଶାଗ ମାନେ ବି ଖାଉଛନ୍ ଦେଖ। ଆର୍ କାଁ କରବେ? ଭୋକା ନାଇଁ, ଇଟା ରାଜନୀତି ଚଲେଛେ, ତାର୍ କିଛି ନାଇଁ ସେ। ଇଟା ଯୁବ ଓଡ଼ିଶା ବୋଲଛନ୍, ଯୁବ ଲୋକକେ ହିଁ ଇଟା ମାନେ ଭୋଟକେ ଆଟ୍ରାକସନ୍ କରବା କରୁଛନ୍। ହେଲା, ଇଟା ସଫଲ ନାଇଁ ପାରେ, ସଫଲ ନାଇଁ ପାରେ। ଇଟା ଯୁବ ଓଡ଼ିଶା। ଲାଗି, ଇଟା ଖାଲି ଇଲେକସନ ଲାଗି, ଇଟା ନବୀନ ପଟ୍ଟନାୟକ ଇଟା ନୂଆ ଓଡ଼ିଶା କରବାକେ ହେଲେ ନୂଆ ସରକାର କରବାକେ ପଡ଼ବା। ଏ ନବୀନ ସରକାରକୁ ହଟାଲେ ଯେକର ପଡ଼ବା। ଦେଖୁନ୍, ସେ ସାର୍ଟକେ କେନ୍ତା ହିସାବରେ ଫଡ଼ା ଚାଲିଛେ ଏ ଜାଗା। ଦେଖୁନ୍, ଦେଖୁନ୍। ଏ ଦେଖୁନ୍, ଭାଇ, କାଁ ହେଲା ତୁମର ଏତେ ରାଗ? ଇଟା ଡାକଲେ ଆମକେ, 3 ଘଣ୍ଟା ହେଲା ଲାଇନ ଲାଗିଥିଲୁ, ଖାନା ନି ଖାଇବା କି ତ ସକାଲୁ ଭୋକେ ଅଛୁ, ଆମକେ ଭୋକ ଲାଗୁଛେ, କେନ୍ତା ଲାଗୁଥିବା? ସକାଲୁ କିଛି ନି ଖାଇବା ଯେ, ହେଥିର୍ କାଜେ ଆମେ ଇଟା ଏନ୍ତା କରୁଛୁ। ପାଣ୍ଡିଆନ ଆଜ୍ଞା ନି ଖୁଆ ବୋଲିକରି କହିଥିଲେ କେଁ? କହିଥିଲେ ଯେ ଦି ନି ପାରବା, ଦି ନି ପାରବା ଲୋକ କାଁ ଖାନା ଦେଲେ ଆମକେ? ହେଥିର୍ କାଜେ ଇଟା ଆମେ ପକାପୁକି। ପାଣ୍ଡିଆନ ଆଜ୍ଞାଙ୍କୁ କାଣା ତମେ କହବାର୍ ଲାଗି ଚାହବ? ପାଣ୍ଡିଆନ ଆଜ୍ଞା ମୁର୍ଦାବାଦ। ପାଣ୍ଡିଆନ ମୁର୍ଦାବାଦ, ପାଣ୍ଡିଆନ ମୁର୍ଦାବାଦ, ପାଣ୍ଡିଆନ ମୁର୍ଦାବାଦ। ଦେଖୁନ୍, ପାଣ୍ଡିଆନ ଆଜ୍ଞାଙ୍କର କାମ ହେଇଛେ, ହେଲେ ପାଣ୍ଡିଆନ ଆଜ୍ଞା ମୁର୍ଦାବାଦ ବୋଲିକରି ଜାଗା ନାରା ପଡୁଛେ, ଦେଖୁନ୍। ଶୁନ, ଯଦି ଏତ୍କି ବଡ଼ ପ୍ରୋଗ୍ରାମ କରୁଛନ୍, ଖାଇବାକେ ଦେଇ ନି ପାରୁଛନ୍, ତ କାଁଜି କରୁଛନ୍ ଏତେ ବଡ଼ ପ୍ରୋଗ୍ରାମ? ଇଲେକସନ ଲାଗି କରୁଛନ୍, କାଁଜି କରବେ? ଏତ୍କି ପିଲା କାଁଜି ଜୁଗଉଛନ୍, ହାଁ? ଏଇଟା ପାଣ୍ଡିଆନ ଆଜ୍ଞା କୁହାହଉଛେ ଯେ ଯଦି ଏତ୍କି ପିଲା ଯଦି ଖାଇବାକେ ଦେଇ ନି ପାରବେ, ତ ଷ୍ଟୁଡେଣ୍ଟ ମାନେ କ୍ୟାଣ୍ଟିନରୁ ମିଲ୍ସ ଅଫ୍ କଲେ ଏନିକେ ଖାଇବାର ଲାଗି ଆଇଥିଲେ, ହେଲା? ଯେ ପ୍ରୋଗ୍ରାମରେ ଖାଇବାକେ ଦେଇ ନି ପାରବା, କାଣା କରବେ ପିଲା? ଏକ୍ଜାମ ଟାଇମରେ ସେଟା ବି ଏନ୍ତା ଡାକୁଛନ୍। ଏକ୍ଜାମ ଟାଇମରେ ଏତ୍କି ଲୋକ୍ ଡାକିଛନ୍। ଶୁନ ଆଡ଼େ, ସବୁ ପିଲା ଯୋଉ ଷ୍ଟେଜକେ ଚାଲ, ଇନ କଲେ କିଛି ନାଇଁ, ଚାଲ ଷ୍ଟେଜକେ ଚାଲ। ତମେ ଯୋଉ ଷ୍ଟୁଡେଣ୍ଟ ଅଛ, ଷ୍ଟେଜରେ କାଣା କରବ? ଇନ କେ ନାଇଁ ଶୁନେ, ଷ୍ଟେଜକେ ଯିଏ ପୁରା ଝମେଲା କରିଦେମ, ହେଲା, ଚାଲ। ଚାଲ, ନାଇଁ ଡର କା, ଷ୍ଟୁଡେଣ୍ଟ ମାନେ କେ କା ତମର? ଚାଲ, ଚାଲ, ଚାଲ। କି ପାଣ୍ଡିଆନ ଆଜ୍ଞାଙ୍କର ଇହାଦେ ପ୍ରୋଗ୍ରାମ ଚାଲିଥିଲା, ଇହାଦେ ଦେଖୁନ୍, ଦେଖି ପାରୁଥିବେ। ଖାନା ତ ଦି ନାଇଁ ପାରବାର, କାଣା କେଟା କରୁଛନ୍? ସକାଳୁ ଜଗିଛୁ, 4 ଘଣ୍ଟା ହେଲାନ ଜଗିଛୁ ପାଖେ ଲାଇନରେ। ଖାନା ଦି ନାଇଁ ପାରବାର୍ ତ କାଁ କରି ଡାକଲା ଆମକେ? ଭୋଟ ଲାଗି କରୁଛନ୍ ଆର୍ କିଛି ନାଇଁ, ଭୋଟ ଲାଗି ଖାଲି ଇଟା କରା ହଉଛେ, ଚାଲିଛେ। ଆମର ଏକ୍ଜାମ ପାଠ ପଢ଼ବାଟା ଛାଡ଼ିକି ନାଇଁ ବାଟେଇଛୁ। ଆରେ ବଲାଙ୍ଗୀରରେ ତ ସଦା ସୁତରାରେ ହେଇଗଲା କାମଟା, କିନ୍ତୁ ଭବାନୀପାଟଣାର ମା ମାଣିକେଶ୍ୱରୀ ୟୁନିଭର୍ସିଟିରେ କେନ୍ତା ଅବସ୍ଥା ହେଇଗଲା ଆପଣମାନେ ଦେଖୁନ୍। ପାଣ୍ଡିଆନ ଆଜ୍ଞା ଯୁବ ସମାଜର ଉନ୍ନତି ଲାଗି କରିଥିଲେ, ହେଲେ ଇହାଦେ ଦେଖୁନ୍ କି ପାଣ୍ଡିଆନ ଆଜ୍ଞା ମୁର୍ଦାବାଦ ବୋଲିକିରି ଜାଗାରେ ନାରା ପଡୁଛେ। ସେ ଜିନିଷଟା ଦେଖୁନ୍, ପାଣ୍ଡିଆନ ଆଜ୍ଞା ମୁର୍ଦାବାଦ, ପାଣ୍ଡିଆନ ମୁର୍ଦାବାଦ, ପାଣ୍ଡିଆନ ମୁର୍ଦାବାଦ। ଦେଖିପାରୁଥିବେ କି ଆପଣମାନକେ ଆମେ ଇନ ମା ମାଣିକେଶ୍ୱରୀ ୟୁନିଭର୍ସିଟିର ଦୃଶ୍ୟ ଦେଖଉଛୁ କି ଇ ଜାଗାରେ ଯେନ୍ ଜାଗାରେ ଖାଇବାର୍ ଲାଗି ସୁବିଧା କରାହେଇଥିଲା, ସେଇ ଖାଇବାର୍ ଜାଗାରେ କେନ୍ତା ହିସାବରେ ଉତ୍ତ୍ୟକ୍ତ ଦେଖଉଛନ୍। ଦେଖୁନ୍, ବୁକେ ମାରିଦେଲା ପାଣ୍ଡିଆନ ବୋଲିକରି। ଇଆ ଦେଖୁନ୍, ଖାଇବାରଟା ଯେନ୍ ମାନେ କି ନଷ୍ଟ ନାଇଁ କରୁନ୍ ଆଜ୍ଞା, ବୋଧେ ଖାଇବାରଟା ନି ମିଲଲା, କିନ୍ତୁ ରଖି ଦେଇଥିସୁନ୍, କିନ୍ତୁ ଏନ୍ତା ନଷ୍ଟ ନାଇଁ କରୁନ୍। ଆପଣମାନକେ ସମସ୍ତଙ୍କୁ ଅନୁରୋଧ, ଏନ୍ତା ନଷ୍ଟ ନାଇଁ କରୁନ୍ ଆଜ୍ଞା। ଦେଖିପାରୁଥିବେ କି ଭାଇମାନେ ଇ ଜାଗାରେ ଅଛନ୍ ସମସ୍ତେ, ଇହାଦେ ଇନ ବିରୋଧ କରୁଛନ୍ ପାଣ୍ଡିଆନ ଆଜ୍ଞାଙ୍କୁ। କାଣା? ପିଲା ଟୁକେଲ ନାଇଁ ଖାଇଲା ନା ଅଧା। ହେ ସଙ୍ଗ ଅଛନ୍ ନା ଆଜ୍ଞା। ଭୋକେ ଭାଗି ଭୁଗା ଯାଇଛନ୍, ଖଲି ଦନା ସବୁ ଫିକି ଦେଲେ। ଦେଖିପାରୁଥିବେ କି ଇହାଦେ ଷ୍ଟେଜକେ ଯିମା ବୋଲିକରି କହୁଛନ୍। ଇହାଦେ ଦେଖୁନ୍ କି ଛାତ୍ରଛାତ୍ରୀ ମାନଙ୍କର କଥା ଆମେ ଆପଣମାନକେ ଦେଖଉଥିଲୁ ଇ ଜାଗାରେ, କି ଇ ଜାଗାରେ କେନ୍ତା ରହିଥିଲା ମାହୋଲଟା, ଆଉ ମାହୋଲଟା ଉଲ୍ଟା ପଡ଼ିଗଲା। ଇ ଜାଗାରେ ଖାନା ନି ହେଲା ବୋଲିକରି ଇନ ସେ ସାର୍ଟ ଚିରା ହେଇଗଲା ଇ ଜାଗାରେ। କାଣା କହବାର୍ ଲାଗି ଚାହୁଁଛ? ଆଜ୍ଞା, ଏଡ଼େ ବଡ଼ ପ୍ରୋଗ୍ରାମଟେ ହେଇଥିଲା, ଲେକିନ୍ ଭଲସେ ଲୋକ୍ ଖାଇବାକେ ଦେଲେ, ଲେକିନ୍ ଏନ୍ତା ବୋଲେ ଝାମେଲା କଲେ ଲାଷ୍ଟକେ ଯେ ବହୁତ ଖରାପ ଲାଗୁଛେ ଆମକେ। ଆସିକରି ଜାଗେ ବହୁତ ଦୂର ଆଜ୍ଞା ଆସିଛୁ, ଏତେ ବଡ଼ ପ୍ରୋଗ୍ରାମଟେ କଲେ ଆର୍ ଭଲସେ ଖାଇବାକେ ବି ଦେବାନି ଆମକେ, ସେଥିଲାଗି ବହୁତ ଦୁଖିତ ଆମେ। ଷ୍ଟାଫ୍ ଦଲ ଆଗେ ଖାଇ ଦଉଛନ୍ ଆର୍ ଆମକେ ଦେବାନି। ଆମେ ବହୁତ ଦୂର ଆସିଛୁ ଆଜ୍ଞା। ନେଲେ ପେ ଦେହଲା ହେଇଗଲା ମା ମାଣିକେଶ୍ୱରୀ ୟୁନିଭର୍ସିଟି ଭବାନୀପାଟଣାରେ। ଭବାନୀପାଟଣାର ଦୃଶ୍ୟ ଆମେ ଆପଣମାନକେ ଦେଖଉଛୁ। ଇ ଜାଗାରେ ଭାଇମାନଙ୍କର ଭିତରେ ଇହାଦେ ପୁରା ବହୁତ ଅଶାନ୍ତି ଦେଖବାର୍କେ ମିଲିଛେ, କାଏଁ ଯେ କି ଇ ଜାଗାରେ ଖାଇବାରଟା ସରିଗଲା। ହଁ। ଖାଉଛନ୍ ଷ୍ଟାଫ୍। ଆମେ ନିଶ୍ଚିତ ଭାବରେ କହେମା ଯେ ଆକ୍ଚୁଆଲି ଇଟା ଭୋଟ ଲାଗି ଏଖା କରାହଉଛେ। ଯେହେତୁ ଦେଖ, ଯେହେତୁ ଯଦି ଡେଭଲପମେଣ୍ଟ କହୁଛନ୍ ବେଲେ ସ୍କୁଲରେ ଡେଭଲପମେଣ୍ଟ କଲେ କାଁ ହେସି? ସ୍କୁଲନେ ବି କରି ହେବା, ହେଲା। ତ ଖାଲି କଲେଜରେ କାଏଁ ଯେ କରାହଉଛେ, ହେଲା? ବାକି ୟୁନିଭର୍ସିଟି ଯେନେ ପିଲାମାନେ 18 ବର୍ଷ ଉପରକେ ପଢୁଛନ୍, ଭୋଟ ଦେଇ ପାରବେ, ସେନେ ଏଖା ଖାଲି କରାହଉଛେ, ଯେହେତୁ ଭୋଟ ବ୍ୟାଙ୍କ ସେମାନେ ସଂଗ୍ରହ କରବାର ଅଛେ, ହେଲା। ତ ନାଇହେଲେ ସ୍କୁଲରେ ବି ଚାହିଁଲେ କରିପାରିଥିତେ। ବାକି ଇଟା ଆକ୍ଚୁଆଲି ଭୋଟ ଲାଗି ଏଖା କରାହଉଛେ। ଆର୍ ଯେନ୍ ପ୍ରୋଗ୍ରାମ ଅଯଥା ଇଟା ଖର୍ଚ୍ଚା କରାହଉଛେ, ଆର୍ ଟାଇମ୍ ୱେଷ୍ଟ, ପାଠ ପଢ଼ା ବି ନାଇଁ ହେଇପାରବାର ଭଲ୍ କରି। ଆର୍ ଯେନ୍ ପିଲାମାନଙ୍କର ଏକ୍ଜାମ ଚାଲିଛେ ଇହାଦେ, ସେ ସମୟରେ ଯେ ପ୍ରୋଗ୍ରାମ କରାଯାଉଛେ। ହଁ, ଏକ୍ଜାମ ଚାଲିଛେ, ନିହାତି ଅସୁବିଧା ହେବା, ଯେହେତୁ ହଁ, ଦୂର ଦୂର ବି ହଉଛନ୍, ଫେର୍ ହଷ୍ଟେଲରେ ପାଠ ପଢୁଛନ୍ ପିଲାମାନେ, ଇଆଡ଼େ ପ୍ରୋଗ୍ରାମ କଲେ ନିହାତି ଭାବରେ ଅସୁବିଧା ହେବା ଏଖା ହେବା। ଏତେ ଏଖା କହବେ। ଦେଖୁନ୍ କି ଇହାଦେ ଛାତ୍ରମାନଙ୍କର ଭିତରେ ପୁରା ଅଶାନ୍ତି ଦେଖବାର୍କେ ମିଲୁଛେ, କାଏଁ ଯେ କି ଖାଇବାର ବ୍ୟବସ୍ଥା କରାଯାଇଥିଲା, ଖାଇବାରଟା ସରିଗଲା ବୋଲିକରି ଇ ଜାଗାରେ ଭାଇ କହେମୁ ବୋଲିକରି କହୁଛନ୍। ଇଟା ଯେହେତୁ ମୁଇଁ ଭାବୁଛେଁ, ଇଟା ବିଜେଡି ତାର୍ ନିଜର ଭୋଟର ଲାଗି ଏନ୍ତି କରୁଛେ, କାହିଁକି ନା ଫେବୃଆରୀ ମାସେ ଏକ୍ଜାମ ଅଛେ, ଆରୁ ଏନ୍ତି ପ୍ରୋଗ୍ରାମ ମାନେ ହେବାର ଯୋଗୁଁ ବହୁତ ଷ୍ଟୁଡେଣ୍ଟକେ ଲସ୍ ହଉଛେ, ନିଜେ ବି ପଢ଼ି ନାଇଁ ପାରବା, ଆମେ ବି ନିଜେ ଷ୍ଟୁଡେଣ୍ଟ, ଆମେ ବି ଟୋଟାଲି ପଢ଼ି ନାଇଁ ପାରବା। ଫେବୃଆରୀ ମାସେ ସେମିଷ୍ଟାର ବି ଅଛେ, ଆରୁ +2 12ର ବି ଏକ୍ଜାମ ଅଛେ, ମେଟ୍ରିକର ବି ଅଛେ। ବିଜେଡି ଚାହୁଁଛେ ଯେ ତାର୍ ନିଜର ଭୋଟର ଲାଗି ବୋଲିକରି ନିଜ ଅଲଗା ଷ୍ଟୁଡେଣ୍ଟ ମାନକେ ବରବାଦ କରୁଛେ ଜୀବନକେ। କାଏଁଯେ କି ଗୁଟେ ଷ୍ଟୁଡେଣ୍ଟ ଏନ୍ତି ଠାନେ ହେଲେ ନିଶ୍ଚିତ ଭାବରେ ତାକେ ପଢ଼ବାର୍ ଲାଗି ଇଚ୍ଛା ଟୋଟାଲି ନାଇଁ ଆସେ, ହେଲା। ଆରୁ ଏନ୍ତି ବେକାରିଆ ଖର୍ଚ୍ଚ ମାନେ କରୁଛନ୍, ଇତାର ଅପେକ୍ଷା ଅଲଗା ଠାନେ ଏଇ ପଇସାକେ ଯଦି ଲଗେଇ ଗଲେ ବହୁତ ଡେଭଲପ ହେଇଯାନ୍ତା ଆମର ଓଡ଼ିଶା। ଓଡ଼ିଶାର ଇ ପଇସା ମାନେ ଏଟା ଟୋଟାଲି ବେକାରିଆ ଖର୍ଚ୍ଚ। ଆମେ ପ୍ରଫିଟ୍ କାଣା ଅଛେ ଇଥିରେ? ଇଥିରେ କହ, ଇ ଯେନ୍ 5 ଲାଖ, 10 ଲାଖ, 20 ଲାଖ ଯେତେ ଟଙ୍କା ବି ଆପଣ ଏ ସାର୍ଟଟେ ପିନ୍ଧିଛନ୍, ନୂଆ ଓ ପ୍ରୋଗ୍ରାମ ସାର୍ଟଟେ ପିନ୍ଧିଛନ୍। ହଁ, ନୂଆ ଓଡ଼ିଶା ଇଟା ଆକ୍ଚୁଆଲି ଦିଆ ହେଇଛେ। ଦେଖ, ଇ ନୂଆ ଓଡ଼ିଶା ଟୋଟାଲି ଇଟା ଭଲଟା ବି ନିଛେ ଦେଖ, ଆରୁ ଖାଇବାର ପିଇବାର ଠାନେ ବି ଇଟା ନିଜେ ଦେଖ, ଇଟା କେତେ ଇଟା ପରିବେଶ ପ୍ରଦୂଷଣ ବି ହଉଛେ, ଖାଇବାର ପିଇବାର ଯାହାକେ ଦେଖ, ଟୋଟାଲି। ଇ ସାର୍ଟରେ ଯେତ୍କି ଟଙ୍କା ଖର୍ଚ୍ଚ ହେଇଛେ, ଇ ସାର୍ଟ ବଦଲେ କଲେଜ ସାର୍ଟଟେ ହେଲେ ଦେଇଥିତେ ଯେ ଭାଇମାନେ ସବୁଦିନ ପିନ୍ଧି ପାରିଥିତେ। ଇଟା ଇହାଦେ ପିନ୍ଧବେ, ଦେଖୁନ୍ ସାର୍ଟ ମାନେ ଖୁଲି ବସଲେନ। ଏ ଦେଖୁନ୍, ସାର୍ଟ ମାନେ ଇନ ଖୁଲି ବସଲେନ ସମସ୍ତେ। ଏ ଦେଖୁନ୍, ସାର୍ଟ ମାନେ ଖୁଲି ବସୁଛନ୍, ଦେଖୁନ୍। ଆପଣମାନକେ ଇଟା ଦେଖଉଛୁ ଆମେ ଭବାନୀପାଟଣାର ଦୃଶ୍ୟ, ମା ମାଣିକେଶ୍ୱରୀ ୟୁନିଭର୍ସିଟିର ଦୃଶ୍ୟ। ଦେଖୁନ୍ କି ଇ ଜାଗାରେ ଭାଇମାନେ ଯେନ୍ ସାର୍ଟ ପିନ୍ଧିଥିଲେ ସେଟା ରାଗ ରିସ୍ମିରେ ଖୁଲୁଛନ୍। ଆମେ କାଁ କର୍ମୁ? ଆମକେ ତ ଖାନା ଭଲସେ ଦେଇ ନାଇଁ ପାରି ନା, ତ ସାର୍ଟ ପିନ୍ଧିକିନା ଆମେ କାଁ କର୍ମୁ? ଏବେ ଆମେ କାଁ ଭୋକରେ ଖାନା ଦେଇଥିଲେ ସାର୍ଟ ପିନ୍ଧିଥି ତ? ପିନ୍ଧିଥିତୁ, ଆମକେ ଭଲ୍ ଲାଗିଛି, ଆମେ ଭୋକେ ଥିମୁ ଯେବେ। ଆଉ ଗୁଟେ କଥା କହେବାର୍ ଚାହୁଁଛେଁ, ନବୀନ ପଟ୍ଟନାୟକ ହଉ କି ବିଜେଡି ହଉ, ଏତେ ବର୍ଷ କାଁଜେ ନାଇଁ କଲା, 2024ରେ ଏଖା କାଁଜେ କରୁଛେ ଏ ପ୍ରୋଗ୍ରାମ? ହେଲା, ବର୍ଷ ବର୍ଷ ବିତି ଗଲା, 20 ବର୍ଷ, 25 ବର୍ଷ, ଯେତେ ବର୍ଷ ବି ହେଲା, ଟୋଟାଲି ପ୍ରୋଗ୍ରାମ ନାଇଁ କଲା। ଆର୍ 2024ରେ ଯେହେତୁ ଇଲେକ୍ସନ ଅଛେ, ସେଥିର୍ ଲାଗି କରୁଛେ। ଅଲଗା ଥର କାଁଜେ ନାଇଁ କରି ପାରଲା 2024ରେ? କାରଣ କାଣା? ନବୀନ ପଟ୍ଟନାୟକ ଇଟା ବେକାରିଆ ଖର୍ଚ୍ଚ କରୁଛେ। ମୋର୍ ମତରେ ଟୋଟାଲି ଇଟା ବନ୍ଦ କରବାର କଥା। ଇଟା ୱେଷ୍ଟ, ମୋର୍ ହିସାବେ ଟୋଟାଲି ଇଟା ୱେଷ୍ଟ, ପଇସା ୱେଷ୍ଟ, ତାର୍ ଛଡ଼ା କିଛି ନାଇଁ ସେ। ଡେଭଲପମେଣ୍ଟ ଓଡ଼ିଶାର କିଛି ନାଇଁ ହୁଏ। ଇ ନୂଆ ଓଡ଼ିଶା କରିଦେଲେ ଆମର୍ କାଣା ଡେଭଲପମେଣ୍ଟ ହେଇପାରବା କି? ଷ୍ଟୁଡେଣ୍ଟର କାଣା, ଅଲଗା ଲୋକକେ ଚାକରି ଦେତେ, ଯଦି ପିଲାମାନକେ କି କୃଷିମାନକେ ଯଦି କିଛି ସହାୟତା କରିତେ, ଆର୍ଥିକ ସହାୟତା ବୋଇଲେ କିଛି ଗୁଟେ କାମରେ ଲାଗି ପାରତା। ମୋର୍ ହିସାବ ମୁଇଁ ଭାବୁଛେଁ ଯେ ଟୋଟାଲି ଇଟା ୱେଷ୍ଟ, କିଛି କାମରେ ନି ଲାଗେ ଇଟା ହେଲା। ଆର୍ ମାନକେ ରିଏଲିଟି ଦେଖଉଛୁଁ, ରିଏଲରେ କାଣା ଘଟୁଛେ, ଯେନ୍ ଉନ୍ନତି ହଉଛେ ବୋଲିକିରି କୁହାଯାଉଛେ, ସେ ଉନ୍ନତି ହଉଛେ କି ଆଉ କାଣା ହଉଛେ, ଆମେ କିଛି ନାଇଁ କହୁନ ଆରୁ, କାଏଁ କି ଆମେ ଆପଣକେ ଦେଖେଇ ଦଉଛୁଁ ସବୁ, ଆପଣମାନେ କହବେ। ଇ ଜାଗାରେ ଦେଖୁନ୍, ଇ ଜାଗାରେ ସିକ୍ୟୁରିଟି ଭାଇମାନେ ବି ଅଛନ୍, ହେଲେ କାଣା କରବେ ସେ ସିକ୍ୟୁରିଟି ଭାଇମାନେ, ତାଙ୍କର କାମ ସେମାନେ କରୁଛନ୍। ହେ ଆଡ଼େ ଖାଇବାରଟା ଦଉଛନ୍, ଇଆଡ଼େ ଖାଇବାରଟା ସରିଗଲାନ ଯେ ଛାତ୍ରଛାତ୍ରୀମାନଙ୍କର ଭିତରେ ଅଶାନ୍ତି ଦେଖବାର୍କେ ମିଲିଛେ। ହେଲେ ଇଆଡ଼େ ଖାଇବାର୍ ଲାଗି ଦଉଛନ୍ ଛାତ୍ରଛାତ୍ରୀମାନେ। ଇହାଦେ ଦେଖୁନ୍ ଲାଇନ୍ ଲମିଛନ୍ ଆଉ ଇହାଦେ ଠେଲା ପେଲାରେ ଇହାଦେ ଖାଇବାରଟା ଇହାଦେ ଆନୁଛନ୍। ଆଜ୍ଞା, ସତ୍ କଥା, ଇହାଦେ ଘଣ୍ଟା ଘଣ୍ଟା ଠିଆ ଉଠୁଛନ୍, ଯେନ୍ ଖରା କରୁଛେ, ତାଲୁ ଶୁଖିଯିବା। ଏନ୍ତା ଖରାରେ ଯଦି ଦୁଇ ମୁଠା ଖାଇବାର୍ ଲାଗି ସେ ଲୋକେ ଭାତ୍ କେନ୍ତା ଖଉଛନ୍ ଦେଖ, କେନ୍ତା କର, କେନ୍ତା ଭୁକେ ଅଛନ୍ ଯେ ଲୋକ୍, ସେ କିଛି ନାଇଁ। ସେମାନେ କହିଥିଲେ ବିଭିନ୍ନ ପ୍ରକାର ଶାଗ୍ ମିଲବା ବୋଲିଥିଲେ, ଇ ଲୋକ୍ ଦାଏଲ୍ ଖଣେ ନି, ମାଂସ ଖଣେ ନି ମିଲବା ବୋଲିଥିଲେ, ହେଲେ କିଛି ନାଇଁ। ଦାଏଲ୍ ମିଲଲା, ଭାତ୍ ନାଇଁ, ଭାତ୍ ମିଲଲା, ଦାଏଲ୍ ନାଇଁ, ମାଂସ ନାଇଁ, କିଛି ନାଇଁ। ମାତର କେତେ ଜିନିଷ୍ ଦେମୁ ବୋଲେ କହିଥିଲେ। ଇ ଲୋକ୍ ଆଏଲା ପରେ ଦେଖୁଛ ତ କେନ୍ତା ଭୁକେ ନା, କେନ୍ତା କର ଖଉଛନ୍ ଦେଖ। ଗୁଟେ ଏବେ ସେଣ୍ଟର ଖୁଲଛନ୍, ଏବେ ଗୁଟେ କାଉଣ୍ଟର ଖୁଲିଛନ୍, 5-6 ଘଣ୍ଟା ଗଲା ପରେ। ଯେତେବେଲେ ଲୋକ୍ ଭୁକେ ହେଇକରି ମାଡ଼ି ବସଲେ, ସେ ବେଲେ ଏବେ ଆର୍ ଗୁଟେ ଆସୁଛନ୍, ତାର୍ ଭାତ୍ ଦଉଛନ୍। ଭାତ୍ ବି ନାଇଁ ଦେବାର, ଖାଲି ତରକାରୀ। ଖାଲି ତରକାରୀ ଦଉଛନ୍ ଏବେ। ଦେଖୁନ୍, ଆପଣମାନକେ ଆମେ ଇଟା ଆସିଥିଲା ପଇସା, ଇଟା ଆସିଥିଲା ଡେଭଲପମେଣ୍ଟ ଲାଗି, ଇଟା ଆସିଥିଲା ମନକେ ବେଲେ ଷ୍ଟୁଡେଣ୍ଟ ମନକେ ଦେବା ଲାଗି, ଏନ୍ତି କରି ଦେବା ଲାଗି, ଏନ୍ତି ହିନସ୍ତା ହେଇକରି ଲୋକମାନେ ଭୁକେ ମରୁଛନ୍। ଭାତ ଖାଇଲା କି ସବୁ ଦୁର୍ନୀତି ଚଲେଇଛନ୍, କିଛି ବି ଉନ୍ନତି ନାଇଁ ହେବାର୍, ଖାଲି ବିଜେଡିର ପ୍ରଚାର ଲାଗି ଇଟା ଗୋଟେ ଦେଇଛନ୍। ତୁମେ ଭାତ ଦୁଇଟା ନି ମିଲଲା ବୋଲେ ଅଶାନ୍ତି ହଉଛ। ଭାତ ଦୁଇଟା ଲାଗି ନାଇଁ ସେ, ମୋକେ ଗୋଟେ ଲୋକକେ ସିନା ନି ମିଲି, ମୁଇଁ ରହିଦେବି, ହେଲେ ବାକି ଲୋକ୍ ଦେଖ ନା ରେ, କାହାକେ ଭାତ ଦେଖ, ସେ ବାଟେ ଦେଖେ ଦେଖେ ଆନ, ଭାତ ଦେଲେ ଶାଗ୍ ନାଇଁ, ଭାତ ଦଉଛ ଶାଗ୍ ନାଇଁ ଦେବାର୍, କାଣା ଖାଇବା ସେମାନେ? ଦେଖେ ଆନ, ଏନେ ଆନ, ଏନେ ଆନ, ଭାତ ଦଉଛ ଖାଲି। ନାଇଁ, ଦେଖୁନ୍, ଖାଇବାରଟା ଗୋଟେ ଅଲଗା ପାର୍ଟ ରହୁଛେ। ତମେ ଯେନ୍ତା କହୁଛ କି ଭାତ ବୋଲିକିରି କହୁଛ, ତମେ ଭାତ ନି ପାଇ ବୋଲିକିରି ଇହାଦେ ଅଶାନ୍ତି ହଉଛ। ନାଇଁ, ନାଇଁ, ସେଟା ନୁହେଁ। ଆମକେ ଦେଖ, ଭାତ ଦେମୁ ବଇଲେ ହେଲା, ବେଲେ ଭାତ ତ ଖାଇବାଟା ନିହାତି ଜରୁରୀ ନା ଆମକେ। ଏବେ ଡାକିଛନ୍ ସେମାନେ, ଯଦି ନାଇଁ ଦେଇ ପାରଲେ ତ ନାଇଁ ଡାକତେ, କେନ୍ ଲାଗି ଡାକଲେ? ଏତ୍କି ଏତ୍କି ହଜାର ହେତେ ହଜାର ହଜାର ପିଲା ଡାକବାର ପିଲା କେନ୍ ଥିଲା? ହଁ, ନିଜର କଲେଜ ନେ ନିଜେ କରେଇ। ହଁ, ନିଜର କଲେଜ ନେ କଲଚରାଲ ପ୍ରୋଗ୍ରାମ ଯେନ୍ତା ହଉଛେ, ସେନ୍ତା ହିସାବେ ହେଇଥିତା। ହେଲେ କେନ୍ ଗୋଟେ ଡାକଲେ, ପାଣ୍ଡିଆନ ଆସଲେ, ହେଲେ କିଛି ଫାଇଦା କାହାକେ ନାଇଁ ଦେଲା। କି ପିଲାମାନେ ହେତେ ହେତେ ଧୁରିଆନୁ 100 କିଲୋ। ସେନେ ଲେଖା ହେଇଛେ ପ୍ରପର, ରିଲ୍ ବନେଇ କରି ଛାଡ଼ ଆର୍ ଆମକେ ଟ୍ୟାଗ କର ଯେ ପ୍ରାଇଜ୍ ଦିଆ ହେବା ବୋଲଛେ। ରିଲ୍ ବନେଇ କରି ଛାଡ଼ଲେ କାଣା ଉନ୍ନତି ହେବା ପିଲାମାନଙ୍କର? ତାର ଜାଗାନେ ଏତେ ପ୍ରଫେସର ମାନଙ୍କର ପୋଷ୍ଟ ଖାଲି ଅଛେ, ସେଟା ଦେତେ କି ନି ୟୁନିଭର୍ସିଟି ମାନକେ କି କଲେଜ ମାନେ ଭରତେ ବୋଇଲେ ପିଲାର କିଛି ଅସଲି ନେ ଉନ୍ନତି ହେତା। ଏଇଟା ଦେଖନ୍ କେତେ ଖର୍ଚ୍ଚା ହେଇଛେ, ଏଇନେ କାଣା ଉନ୍ନତି ହଉଛି? ସବୁ ୱେଷ୍ଟ ହେଇଯାଉଛି, କାହାକେ ଖାଇବାକେ ନାଇଁ ମିଲବାର, କିଛି ନାଇଁ ହେବା। ଆର୍ କାଣା କହିବି? ଦେଖୁନ୍ କି ଭାଇ ସବୁ କଥା କହିଦେଲେ, ତାଙ୍କର କଲେଜରେ କାଣା ଅଛେ କାଣା ନାଇନ। ପାଣ୍ଡିଆନ ଆଜ୍ଞା ଟିକେ ଦେଖୁନ୍, ଟିକେ ଦୟା କରୁନ୍। ଇ ଯେନ୍ ଏନ୍ତା ବିକାଶ କରୁଛନ୍, ଦେଖୁନ୍ ଇଟା ଫେଫଡ଼ା, ଇଟା ଫିକା ଉଡ଼ା ବିକାଶ କରୁଛନ୍, ଏନ୍ତା ନାଇଁ କରି କରି ଇନ ଯେନ୍ ରିଏଲରେ ଅସୁବିଧା ରହିଛେ, ଇନ ମାଷ୍ଟର ନାଇନ, ଇନ ତାଙ୍କର ଅଧ୍ୟାପକ ଅଧ୍ୟାପିକା ନାଇନ, ଇ ଜାଗାରେ ବେରୋଜଗାରୀ ବଢୁଛେ, ଇ ଜାଗାରେ କପା ବାହାରୁଛେ, ହେଲେ କପା ସୂତା ମିଲ୍ ନାଇନ ଇ ଜାଗାରେ। ତ ପାଣ୍ଡିଆନ ଆଜ୍ଞାଙ୍କୁ ଅନୁରୋଧ କି ମୁଖ୍ୟମନ୍ତ୍ରୀଙ୍କୁ ଅନୁରୋଧ କରବେ କି ଇ ଜାଗାରେ ବେରୋଜଗାରୀ ଦୂର କରାଯିବା, ବେରୋଜଗାରୀ ଦୂର କଲା ସାଙ୍ଗେ ଲୋକଙ୍କୁ ନିଯୁକ୍ତି ଦିଆଯିବା, ନିଯୁକ୍ତି ଦେଲା ପରେ ଇ ଜାଗାରେ ଡେଭଲପ ହେବା। ଇ ଜାଗାରେ ଭାଇ କାଣା କହବାର୍ ଲାଗି ଚାହୁଁଛନ୍? ଆର୍ ଗୋଟେ ଜିନିଷ କହବାର୍ ଚାହୁଁଲେ, ସବୁକେ ଗ୍ରୀନ୍ କରିଦେଇଛେ ବର୍ତ୍ତମାନ, ସବୁକେ ଗ୍ରୀନ୍ କରିଦେଇଛେ ଆର୍ କହୁଛେ ଯେ ଏଇଟା ଉନ୍ନତିକରଣ ବୋଲି କହୁଛେ। ଖାଲି ଏତ୍କି ଦେଖୁଛେ ସେଟା ବେଲେ ସ୍କୁଲ କଲେଜ ଖାଲି ଟିକେ ଜିନିଷ ଚେଞ୍ଜ ହେଲେ ଉନ୍ନତି ନାଇଁ ସେ। ସ୍କୁଲରେ ଟିଚର ଅଛନ୍ କି ନାଇଁ, କେନ୍ ସଂଖ୍ୟାରେ ଟିଚର ଅଛନ୍, ପ୍ରଫେସର ଅଛନ୍ କି ନାଇଁ, ଏତେ ଖର୍ଚ୍ଚା କରାଅଛେ, ଟିଚର ମାନକେ ରଖିକରି ପୋଷ୍ଟିଂ ଦେଇକରି ଦରମା ଦେଲେ ବି ଚଲତା। ଆଉ ଗୋଟେ ଜିନିଷ ତ ଏତେ ଖର୍ଚ୍ଚା ଯେନ୍ ହଉଛେ, ସେଟାକେ ତାପରେ ଆମର୍ 5T କରିଦେଉଛନ୍। ବାକି ନିକେ ଯେନ୍ ସ୍କୁଲରେ ବି ଯେ ଦିଆ ହଉଛେ, ଇ ଯେନ୍ କୋଟା ST, SC ମାନକର୍, ମନେକର OBC, ST, SC, ତ ST ମାନକର୍ ନେ 1 ମାର୍କ ପାଇକରି ବି ଚାକରି ପାଉଛନ୍, OBC ମାନକର୍ ନେ 98 କଟ୍ ଅଫ୍ ଯାଉଛେ। ତ ସେଟା କମ୍ ସେ କମ୍, ହଁ, କମ୍ ସେ କମ୍ ସେଟା ଗୁଟେ ରଖତା 30 ମିନିମମ୍ ମାର୍କ ଗୁଟେ ରଖତା, 30 ମାର୍କ କି 50 ମାର୍କ, ଯାହା ବି ଗୁଟେ ମିନିମମ୍ ମାର୍କ ରଖତା, ଆର୍ ସେନେ ପୋଷ୍ଟିଂ ଦେତା। ଆରେ ଅଯଥା ଖର୍ଚ୍ଚା ଖାଲି ହଉଛେ ନାଇଁ ନା, କିଛି ଡେଭଲପମେଣ୍ଟ ନାଇଁ ସେ, ଖାଲି ଡେଭଲପମେଣ୍ଟ, ଉନ୍ନତିକରଣ, ଉନ୍ନତିକରଣ ଖାଲି ଆମର ଏନେ ଏତେ କରି ଦଉଛେ, ବାକି ଅଲଗା ଜାଗା ମାନକେ ସ୍କୁଲ ମାନେ ନାଇଁ ବନାବାର, ରାସ୍ତା ନାଇଁ ନା ଭଲ୍ କରି, ପାଏନ୍ ନାଇଁ ପାଇବାର ସେ ଲୋକ୍। ତ ସେଟା କାଣା ଉନ୍ନତି ଏଇଟା ହେଇଛେ? ନୂଆ ଓଡ଼ିଶା କହୁଛନ୍। ହଁ, ଏଟାକେ ନୂଆ ଓଡ଼ିଶା। ଏଟାକେ ଏଇଟା ଉନ୍ନତି ହଉଛେ ଆର୍ ଏଟାକେ ନୂଆ ଓଡ଼ିଶା ବୋଲି କରି କୁହାହଉଛେ ଆଜିକାଲି। ଇ ଉପରେ ଜନତାଙ୍କର ମତାମତ କାଣା, ଆମର କମେଣ୍ଟ ସେକ୍ସନରେ ଜନେଇ ଦେବେ। ଆପଣ ଦେଖୁଛନ୍ ଭବାନୀପାଟଣାରୁ ମୋର୍ ସମିଆ।